ଜୁହାର, ଜୟ ଜଗନ୍ନାଥ। ଆପଣମାନକେ ବହୁତ ସାରା ସ୍ୱାଗତ। ଏଇଟା ପାର୍ଟ 2ର ଭିଡିଓକେ। ମୁଇଁ ଆପଣମାନକେ ଗଲା ଭିଡିଓ ଥି ଏତ୍କି ନୁ ଦେଖେଇଥିଲି। ଆଜ୍ ଦେଖମା ଆମେ ଲଡୁ କେନ୍ତା କ୍ୟାଚ୍ କଲୁଁ, ତାରପରେ ଶ୍ରୀମନ୍ଦିରକେ ମା ଲକ୍ଷ୍ମୀ କେନ୍ତା ଢୁକିକିନି ଦଉଥିଲେ ଜଗନ୍ନାଥ ଭଗବାନକେ, ଇଟା ସବୁ ଦେଖମା ଏଥିକେ। ତାରପରେ ଆଉ ଗୁଟେ, ଆମର୍ ପ୍ରାଚୀ ତାଙ୍କର୍ ସ୍କୁଲ ଥିକେ ଡାନ୍ସ କରିଛେ ଜଗନ୍ନାଥ ଭଜନର ରଥଯାତ୍ରା ଦିନ, ସେ ଭିଡିଓଟା ବି ମୁଇଁ ଏଇଥି ଆପଣମାନକେ ସେୟାର କରୁଛେଁ। ଆପଣମାନେ ଭିଡିଓକେ ମୂଲ୍ ନୁ ଶେଷ ଯାକର ଦେଖବାର୍ ଲାଗି ବିଲକୁଲ ନି ଭୁଲବେ। ଆଉ ଆମର୍ ଗାଁର ରୀତିନୀତି ପରମ୍ପରା କେନ୍ତା କେନ୍ତା କରସନ୍ ଯେ ସେଟା ବି ଆପଣମାନେ ଭିଡିଓ ଦେଖିକରି ଜାନିପାରବେ। ଆଉ ଏଇଟା ଦେଖୁନ୍, ମୁଇଁ ଗୁଟେ ଲଡୁ କ୍ୟାଚ୍ କରି ପକାଲି, ଆଉ ମୋର୍ ସେ ସାଙ୍ଗ ବି ପଛ୍ ଆଡ଼େ ଅଛେ, ପିଙ୍କ କଲର୍ ଡ୍ରେସ୍ ପିନ୍ଧିଛେ ଯେ, ତାପନେ ବି ଦୁଇଟା କି ତିନିଟା କ୍ୟାଚ୍ କରିଥିଲା। ଆଉ ମୋର୍ ଆଉ ଗୁଟେ ସାଙ୍ଗ ସନ୍ତୋଷିନୀ, ଯିଏ କି ମେରୁନ୍ କଲର୍ ଡ୍ରେସ୍ ପିନ୍ଧିଛେ ଯେ, ସେ ତାପନେ ତ ଗୁଟେ ବି କ୍ୟାଚ୍ କରି ନି ପାରଲା। ଫିର୍ ବି ଆମେ ମିଲିମିଶିକିରି ସଭେ ଭାଗ ବଣ୍ଟା କରିକିରି ଖାଇଦେଲୁଁ, ଯେନ୍ କ୍ୟାଚ୍ କରିଥିଲୁଁ ଟା। ତାରପରେ ଏଖେନକା କାହାନୀ ଶୁନବାର୍ ଲାଗି ଡାକୁଛନ୍। ମୁଇଁ ଦେଖ ଛୁଆ ବେଲୁଁ କାହାନୀ ଶୁନବାର୍ ଲାଗି ଯାଉଥିଲି, କିନ୍ତୁ ତାର୍ ମହତ୍ୱଟା କେଭେ ବି ଜାନି ନି ପାରିଥିଲି। ଏଥର ବଡ଼୍ ହେଲା ପରେ ଜାନି ପାରଲି ଯେ ତାର୍ ମହତ୍ୱଟା କାଏଁଟେ, କେନ୍ତା କେନ୍ତା ମହାଲକ୍ଷ୍ମୀ କାଁଜେ ଢୁକିନି ଦଉଥିଲେ, ଇଟା ସବୁ ଜାନଲି। ତାପରେ ଇଟା ଦେଖୁନ୍, ପ୍ରସାଦ ସବକେ ଟିକେ ଟିକେ ଦେଇ ଦଉଛେଁ ମୁଇଁ। ଆଉ ଏଖେନକା କାହାନୀ ଶୁନବାର୍ ଲାଗି ଆମେ ଯିମୁ। ତାରପରେ ରଥନୁ ବି ଏଖେନ୍ ମହାପ୍ରଭୁ ମାନକେ ଉତରାବେ, ଆଉ ଏଟା ରଖବେ ବାହାରେ କହ ତ। ଆମର୍ ତ ଏଇଠାନେ ଏନ୍ତା ସେପାରେଟ୍ ଜଗନ୍ନାଥ ମନ୍ଦିର୍ ଅଛେ। ଜଗନ୍ନାଥ ମନ୍ଦିର୍ ନେ ତ ହେସି, ଆପଣମାନକେ ଭିଡିଓଗ୍ରାଫି ସେୟାର କରିଛେଁ, କିନ୍ତୁ ଆମର୍ ଗାଁ ମାନକେ କେନ୍ତା ରୀତିନୀତି ଥି କରସନ୍, ହେଟା ମୁଇଁ ଏଥିକେ ସେୟାର କରିଛେଁ। ତ ଇଟା ଦେଖୁନ୍, ରଥନୁ ଉତରେଇ କରି ଏଖେନ୍ ଜଗନ୍ନାଥ, ବଳଭଦ୍ର ଆଉ ସୁଭଦ୍ରା ମା ଆଉ ସୁଦର୍ଶନ ଭଗବାନକେ ଇଟା ନେଇକିରି ଇନେ ରଖଲେନ। ତାରପରେ ଇଟା ଲକ୍ଷ୍ମୀ ମା ଶ୍ରୀମନ୍ଦିର ଭିତରକେ ଯାଇବାର୍ ଲାଗି ନି ଦେବାର୍। ଆଉ ଗୁଟେ ଗୁଟେ ଗାଁ ଥି ନା ପୁନି ଯାକର୍ ହେସି। ମୋର୍ ଶ୍ୱଶୁର୍ ଘର୍ ଯେନ୍ କୁଡ଼ାଲୁ ଅଛେ, ସେନେ ପୁନି ଦିନ ହେସି। ଆଉ ଇ ଯେନ୍ ଗୁଣ୍ଡିଚା ଯାତ୍ରା ନି ହେ କି ବାହୁଡ଼ା ଯାତ୍ରା ନି ହେ, ସେଟା ପୁନି ଦିନ ହେସି। ଆଉ ବେଲପାହାଡ଼, ଗୁମାଡେରା, ବନ୍ଧବାହାଲ ଇନେ ତ ପୁରା ଧୁମଧାମ୍ ଥି ହେସି। ଆପଣମାନେ ଆମର୍ ପାଖର୍ ଆଖର୍ ଯେନ୍ ମାନେ ଜାନିଥିବେ, ବହୁତ ଧୁମଧାମରେ ହେସି ଏଠାନେ। ଆଉ ଇଟା ଦେଖୁନ୍, ଇନେ ରଖିଛନ୍, ବେଲେ ଆମେ ଇଟା କାହାନୀ ଶୁନବାର୍ ଲାଗି ଏତ୍କି ଲୋକ୍ ବସ୍ଲୁନ, ଆଉ ବି ଆସ୍ବେ ତାର୍ ପରେ ପରେ। ଆଉ ସେ ମୋର୍ ଆଉ ଗୁଟେ ସାଙ୍ଗ ଆଶା ଯେ ହେ ନୁହେଁ ଆସେ, ଆଉଥିବେ। ଏଟା ୱେଟ୍ କରିଛନ୍ ସମସ୍ତଙ୍କେ, ଆସ୍ଲେ ଇଟା କାହାନୀ ପଢ଼ବେ। କାହାନୀ କଲେ ତାଙ୍କର୍ ଗୁଟେ ବହିଟେ ଥିସି, ସେଟାକେ ପଢ଼ବେ। ଇଟା ଦେଖୁନ୍, ବଳଭଦ୍ରକେ ଇଟା ପହେଲା ଆନ୍ଲେ, ସେନୁ ମା ସୁଭଦ୍ରାକେ ଇଟା ଆନ୍ଲେ। ମା ସୁଭଦ୍ରାକେ ଆଉ ବଳଭଦ୍ରକେ ତ ନି ରାଗିଥିସନ୍ ମା ଲକ୍ଷ୍ମୀ। ଜଗନ୍ନାଥ ମହାପ୍ରଭୁକେ ବେଶୀ ବେଲ୍ ଯାକର୍ ଇନେ ରଖିଦେସନ୍। ତାରପରେ ମୁଇଁ ଇଟା ଆଲତି ଦେବେ କିନି, ତ ମୁଇଁ ହେଟା ବନେଇ ଦଉଥିଲି। ଆଲତି ଲାଗି ଦୀପ୍ ଇମାନେ କହେଲେ ଯେ ଟିକେ ବନେଇ ଦିଅ କହେଲେ, ତ ମୁଇଁ ବନେଇଦେଲି। ତାପରେ ଘି ଗୁଆ ଦେଇଦେଲେ। ତାରପରେ ଇଟା ଆମର୍ ଜଗା କାଳିଆ ଦେଖ ଏକଲା ଅଛନ୍, ଦୁଇ ଭାଇ ଭଉଣୀକେ ଢୁକିକି ଦେଲେନ, ଆଉ ତାହାକେ ଆଉ ସୁଦର୍ଶନ ଭଗବାନକେ ଇଟା ଛାଡ଼ି ଦେଇଛନ୍। ଆଉ ସିଆଡ଼େ ବି ଅନ୍ଧାର ହେଇଗଲାନ ଦେଖୁନ୍, ଫିର୍ ବି ଦୁକାନ ବଜାର ଗୁଟେ ଗୁଟେ ଚାଲୁଛେ। ଆଉ ପାଗ୍‌ଟା ସୁଖା କରିଥିଲା ବୋଲିକିରି କିନି ଆଜକା, ହେଲେ ବି ହେଇଥିଲେ ଭିଡ଼୍ ଭାଡ଼୍ ହେନ୍ତା, ଲେକିନ୍ ଆଗର୍ ଅପେକ୍ଷା ହେନ୍ତା ଭିଡ଼୍ ଭାଡ଼୍ ଆଉ ନି ହେବାର୍ ନ। ସବୁ ଗାଁ ମାନକେ ଯତ୍ରା ଯୁତ୍ରୀ ହଉଛେ ନା, ହେଥିର୍ ଲାଗି। ତ ଚାଲୁନ୍ କାହାନୀ ଶୁନମା। ଏଟା ହମକେ ଲାଞ୍ଚ ଦିଆଯାଇଛି ଲକ୍ଷ୍ମୀ ମା। ଓ, ଫାଇନାଲି ଲକ୍ଷ୍ମୀ ମାତା ମାନିଗଲେ, ହେଁ? 500 ଟଙ୍କା ଦି ମାନିଗଲେ। ଜୟ। ପରସ୍ପରରେ ଦେଖା ଦେଖି ହେଲେ ଆନନ୍ଦରେ। ଦେଖ, ଦେଖ, ଏଇଟା ଆମକେ ଲାଞ୍ଚ ମିଲିଛେ, ଯେନ୍ ମହାଲକ୍ଷ୍ମୀ ଦାସୀକିରା, ଆମେ ଦାସୀ ବନିଥିଲୁ ତ, ବୋଲେ ଏଇଟା ଲାଞ୍ଚ ଦେଇଛନ୍। ଆଉ ଜଗନ୍ନାଥ ମହାପ୍ରଭୁକେ ଏଖେନ୍ ଭିତର ଆଡ଼େ ଆମେ ନେଲୁ, ବୋଲେ ଏଇଟା ମିଠା ଘିନି ପକାମୁ, ଆଉ ଭାଗ କରମୁ ସବେ। ତ ଏଇଟା ମୁଇଁ ଆଉ ସୁଭାଷିନୀ ଯାଉଛୁ ମିଠା ଘିନି। ସୋ ଫ୍ରେଣ୍ଡସ୍ ମାନେ, ଇନେ ଆଉ ଗୁଟେ କଥା, ମଜାଦାର କଥାଟେ। ଆମେ କିନି ଲକ୍ଷ୍ମୀ ମାର ଦାସୀ ବନିଥିଲୁ, ଯେତ୍କି ଲୋକ୍ ଥିଲୁ ସବ୍ ଏକା, ମାନେ ଯେତ୍କି ଲୋକ୍ ବୋଇଲେ ମୋର୍ ସାଙ୍ଗମାନେ ଆଉ ଯେତ୍କି ଲୋକ୍ କାହାନୀ ଶୁନିକି ଆସିଥିଲେ ସେଗୁରା କହ ତ। ଆଉ ଏଠି ଜଗନ୍ନାଥ ମହାପ୍ରଭୁକେ ଭିତର ଆଡ଼େ ଯାଇକିନି ଦଉଥିଲୁ। ମହାଲକ୍ଷ୍ମୀ କହିଥିଲେ ଭିତରକେ ଆସିକିନି ଦେବ କହିକିରି। ତ ଆମକେ 500 ଟଙ୍କା ଲାଞ୍ଚ ଦେଲେ ଜଗନ୍ନାଥ ଭଗବାନ। ତ ଆମେ ସେ 500 ଟଙ୍କାକେ ନେଇକିରି ଇଟା 5 କେଜି ମିଠା ଘିନବାର୍ ଲାଗି ଆଇଛୁଁ, ସବୁ ପ୍ରକାର ମିଠା ଅଲଗା ଅଲଗା କେଜେ କେଜେ କରିକିରି। ଇଟା ମୋର୍ ସାଙ୍ଗର ବହେନ୍ ସୁବାନୀ ସଙ୍ଗେ ଆମେ ଆସିଛୁଁ ଘିନବାର୍ ଲାଗି। ତାପରେ ନେଇକିରି ଯିମୁ ଆଉ ସେନେ ସନ୍ଧ୍ୟା ଆରତି ହେବା। ସନ୍ଧ୍ୟା ଆରତି ସରବା ଆଉ ପ୍ରସାଦ ଏନ୍ତା ବାଢ଼ି ଦେମୁ। ଆଉ ସେତେବେଲେ ଭୋଗ ଆନିଥିଲେ ପୋଡ଼ ପିଠା ଏନ୍ତା କାକେଟା ସବୁ ଭୋଗ ଭୁଗା ଲାଗି ସାରବା, ତାରପରେ ସମସ୍ତଙ୍କେ ବଣ୍ଟା ହେବା। ତ ଆପଣମାନେ ବି ଭିଡିଓକେ ପୁରା କଣ୍ଟିନ୍ୟୁ ଦେଖୁଥାଉନ୍ ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥାଉନ୍। जगन्नाथ स्वामी की जय। बलभद्र देव की जय। सुभद्रा माता की जय। चक्रराज सुदर्शन महाराज की जय। नीलाचल धाम की जय। गरुड़ स्तंभ की जय। वरुण स्तंभ की जय। पतित पावन बाना की जय। हरि ओम। शान्ताकारं भुजगशयनं पद्मनाभं सुरेशं विश्वाधारं गगनसदृशं लक्ष्मीकान्तं कमलाननं ज्योतिर्ध्यानगम्यं। यजमानस्य तथा तत्र उपस्थित सर्वभक्तजनानां सर्वमङ्गलं कायिक मानसिक वाचसिक कामना प्राप्ति सिद्धिनां धर्म अर्थ काम मोक्षादि चतुर्विध फल प्राप्ति पूर्वकं जगन्नाथ देवता उभय चरणारविन्दे भक्ति मंत्र पुष्पाञ्जलि समर्पयामि नमः। बोलो जगन्नाथ स्वामी की जय। ଆଉ ଏଖେନକା ଇଟା ମିଠା ଯେନ୍ ଘିନି ଆନିଥିଲୁଁ, ଆଉ ତାରପରେ ଇନେ ଯେନ୍ ଜଗନ୍ନାଥ ମନ୍ଦିର୍ ଥି ଯେନ୍ ପ୍ରସାଦ ଥିଲା, ସେଟା ସବୁ ମିକ୍ସ କରିକିରି ଆମେ ସମସ୍ତଙ୍କେ ଇଟା ପ୍ରସାଦ ବାଣ୍ଟି ଦେମୁ। କାହାନି ସରଲା, ପ୍ରସାଦ ଖାଇ ସାରଲୁ, ଏଖେନ୍ ଭାଗୁଛୁ ଆମେ। ଜି ଦେଖ ଟିକେ। ପୋଡ଼ ପିଠା। ତିନି ଭାଇ ବହେନ ଆମେ ଚଲଲୁ ସ୍କୁଟି ଥି, ୟେ। ତିନି ଭାଇ ବହେନ ପହଲି ବାର ଏକା। ସୋ ଗାଇସ୍ ମାନେ ଦେଖୁନ୍, ଆମେ ତିନି ଭାଇ ବହେନ ଆଜି ଆମେ ଗାଁ ଥି ତ ସାଙ୍ଗେ ଯିସୁଁ, ବଟ୍ ଆଜ୍ ସ୍କୁଟି ଥି ତିନିଟା ଯାଉଛୁ ସାଙ୍ଗେ। ଦେଖ ସେ ଛୋଟ ଭାଇ, ଆମେ ସାଇକେଲ ବସି କି ନେଇ ତାକେ ବସଉଥିଲୁ, ଆଜ୍ ଆମେ ସ୍କୁଟି ଥି ବସେ ବସ କରି ନଉଥିଲେ। ଆଉ ଇଟା ମୋର୍ ଭାଇ, ମୁଇଁ ଆଉ ମୋର୍ ବହେନ୍ କରି ଏକା ସଙ୍ଗେ ସ୍କୁଟି ଥି ଇଟା ମୀନା ବଜାର ଯାଉଛୁଁ। ମୋର୍ ହଜବେଣ୍ଡ ଆଉ ପଲାଲେ ନ କେତେବେଲନୁ ଛୁଆମାନକେ ଧରିକିରି। ସେ ମୁନୁ ବାବୁକେ, ଦିବାକେ ଆଉ ଲିପ୍ସା କରି ଗଲେ ମୋର୍ ହଜବେଣ୍ଡ ସଙ୍ଗେ, ଆଉ ଆମେ ତିନି ଭାଇ ବହେନ୍ ଏଖେନ୍ ଯାଉଛୁଁ। ଆଉ ସେମାନେ ସେନେ ୱେଟ୍ କରିଥିବେ। ତାରପରେ ଭୂମି ଆଉ ବି ଏନେ ଥିସନ୍। ତେନୁ ସଭେ ମିଶିକିରି ଆମେ କାକିନି ରେହେଁଟି ବସସୁଁ ଆଉ ବହୁତ ମସ୍ତି କରସୁଁ କହ ତ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଏ ହେ, ନିହା ସାରା ବଦୁଲି। ଏ, କେନ୍ତା ଲାଗଲା ରେ? କେନ୍ତା ଲାଗଲା? ଏ ବାବୁ, ଡର ଲାଗୁ? ଡର ଲାଗୁଛେ? ହେଲା କି ବୋ? ଲିପ୍ସା ଆଜ୍ ତାଙ୍କର୍ ଘର୍ ପଲଉଛେ, ଇଟା ଷଡ଼ଙ୍ଗୀ ବସ୍ କେ ଟାକିଛେ। 6 ନୁହେଁ ବଜେ, 6 ବଜବାର୍ ଲାଗି ଆଉ 2 ମିନିଟ୍ ଅଛେ। ଆଜକା ରାଜା ବସ୍ ନି ଆସି ବେଲେ କିନି ଷଡ଼ଙ୍ଗୀ ବସ୍ ଥି ଯିବେ, ନହେଲେ ରାଜା ବସ୍ ଥି ପଲେଇଥିତା ଅନ୍ଧାରୁ କା। ବେଲେ ଇଟା ସେ ଆମେ ବସ୍ ଷ୍ଟାଣ୍ଡ ନେ ଥିବୁ କହେଲି। ବେଲେ ଇଟା ବସ୍ ଷ୍ଟାଣ୍ଡ ତ ନୁହେଁ ଇଟା ଯେ, ଇନେ ଅଟକସି ବସ୍ ବେଲେ ଇନେ ୱେଟ୍ କରିଛି। ଷଡ଼ଙ୍ଗୀ ବସ୍ ଆଇଲାନ, ଇଟା କେତେ ସ୍ପିଡ୍ ଥି ଆସୁଛେ ଯେ କହନି ଆଉ। ଆମର୍ ପ୍ରାଚୀର ଡାନ୍ସ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଆଉ ଇ ଭିଡିଓଟା ବି ଇଠାନେ ଏଣ୍ଡ କରୁଛେଁ। ଆଶା କରୁଛେଁ ଭଲ୍ ଲାଗିଥିବା, ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଦେଖା ହେମା ଆର୍ ଗୁଟେ ନୂଆ ଭିଡିଓ ଥି। Bye bye, take care.